ଆଜି ଆମେ ଚିତଉ ପିଠା ବନାମା, ଯେନ୍ଟା କି ଖାଲି ନଡ଼ିଆ ଆଉ ବୁତରାଲା ଚାଉଲ୍ ଥି ବନସି, ନୁନ୍ ଆଉ ପାଏନ୍ କେ ବାଟି କରି। ତ ଇତାର୍ ପଛର୍ କାହାନୀଟେ ଆଜି ସୁନାମି। ବହୁତ ଆଗରୁ ଚାନ୍ଦିପୁର ବୋଲି ଗୁଟେ ଗାଁଟେ ଥିଲା, ଆଉ ସେନେ ସବୁ ବରଷ୍ ଚିତା ଲାଗି ଅମାବାସ୍ୟା ଦିନେ ଚିତଉ ପିଠା ବନା ଯାଉଥିଲା। ସେ ଗାଁରେ ମିଲି ବୋଲି ଟୁକେଲଟେ ଥିଲା। ସେ ତାର୍ ମା'କେ ପିଠା ବନାବାରଟା ଦେଖିକରି ଖୁବ୍ ଖୁସ୍ ହଉଥାଏ। ଘରେ ଚିତଉ ପିଠା ବନାବାରଟା ଦେଖିକରି ମିଲି ତାର୍ ମା'କେ ପଚରୁଛେ, "ମା, ଇତାକେ ଚିତଉ ପିଠା ବୋଲି କାଁ ହେଲା ଯେ କହୁଛନ୍?" ମା ସେନୁ ହସିକରି କହୁଛନ୍, "ଇ ଦିନ ଭଗବାନ ଜଗନ୍ନାଥଙ୍କୁ ଚିତା ବେଶ ଦିଆଯାଏସି। ଇ ପିଠାର ଆକାରଟା ଚିତଉ ଆଉ ହରିଣର ଛାଲ ଭଲିଆ ଦିଶସି, ସେଥିଲାଗି ଇତାକେ ଚିତଉ ପିଠା ବୋଲି କହେସନ୍।" ମିଲି ଚମକି କରି କହୁଛେ, "ବେଲେ ଇଟା ଖାଲି ସ୍ୱାଦ୍ ନାଇଁସେ, ଇଟା ତ ଆମର୍ ଭାବନା, ଅନୁଭୂତି, ସଂସ୍କୃତି ଆର୍ ପରମ୍ପରା ବି ଆଏ।" ବରଷ ବରଷ ପଲେଇଗଲା ଆଉ ମିଲି ବଡ଼୍ ହେଲେ ଇ ଚିତଉ ପିଠାକେ ଛୋଟ୍ ଛୋଟ୍ ଛୁଆମାନକୁ ବନାବାରଟା ଶିଖାଲା, ଖୁଆଲା ଆଉ ତାର୍ ପଛର୍ ଇ ସୁନ୍ଦର କାହାନୀକେ ବି କହେଲା।